ଜୁହାର, welcome back to my YouTube channel. ଆଉ ଫେର୍ ଘେ ମୁଇଁ ଆସିଯାଇଛେ ମୋର୍ ଭ୍ଲଗ୍ ସାଙ୍ଗେ। ଆଉ ଆଜି ହଉଛେ ଗଣେଶ ପୂଜା, ଆଉ ମୁଇଁ ରେଡ଼ି ହେଇଗଲିନ ଗଣେଶ ପୂଜା ଲାଗି। ତ ଇଟା ହଉଛନ୍ ମୋର୍ ରୂପେଶ ଦାଦା। ଆଉ ରାକ୍ଷୀ ବେଲେ ମୁଇଁ ନାଇଁ ବାନ୍ଧିଥାଇ ରାକ୍ଷୀ, କାଏଁ ଯେ କି ଦାଦା ଭୁବନେଶ୍ୱରରେ ଜବ୍ କରସନ୍। ସୋ ମୁଇଁ ଆଜି ହିଁ ରାକ୍ଷୀ ବାନ୍ଧଲି। ଏଣ୍ଡ ଆଜି ଆମକୁ ଯିବାର ଥିଲା ଆମର୍ ଗାଁକେ ନୂଆଖାଇ ଲାଗି, ତ ମୁଇଁ ରାକ୍ଷୀ ବାନ୍ଧି ଦେସି ଆଉ ତାରପରେ ଆମେ ବାହାରି ଯାଏସୁଁ ଗାଁକେ। ଦାଦା ମତେ ରାକ୍ଷୀ ଗିଫ୍ଟରେ ଇ ଡ୍ରେସ୍ ଦେଇଥିସନ୍, ତ ମୁଇଁ ସାଙ୍ଗେ ସାଙ୍ଗେ ପିନ୍ଧିଦେସି। ଆଉ ତାପରେ ମୁଇଁ ଯାଏସି ଆମର୍ ଛାତ ଉପରକେ କିଛିଟା ରିଲ୍ସ ସୁଟ୍ କରବାର୍ ଲାଗି, କାଏଁ ଯେ କି ମୁଇଁ ଆଗରୁ ରେଡ଼ି ହେଇଥିସି। ତ ତାରପରେ ଆମର୍ ନିକେ କିଏ ଆସିଥିସନ୍, ଆପଣମାନେ ଦେଖିପାରୁଥିବେ। ତ ମୁଇଁ ମୋର୍ ସଙ୍ଗର ପ୍ରମୋସନ୍ କରବାର୍ ଲାଗି ଫେର୍ ଗୁଟେ ରିଲ୍ସ ବନେଇଦେସି। ଏଣ୍ଡ ଇନୁ ମା ଉଠଉଛନ୍ କୁନୁର ବହୁତ ସାରା ଫଟୋସ୍, ଯେନେ କି ମୋରଟା କେବେ ନାଇଁ ଉଠେ। ତ ମୁଇଁ ଇନୁ ମାକେ ଚିଡ଼ଉଥିଲି। ଏଣ୍ଡ ତାରପରେ ଆମେ ଫଟାଫଟ ବାହାରି ଗଲୁ ଗାଁକେ। ତ ଆମେ ରାସ୍ତାରେ କିଛିଟା ସପିଂ କରି କରି ଯାଉଥିସୁଁ। ଏଣ୍ଡ ମୁଇଁ ସକାଲୁ ବହୁତ ଜଲ୍ଦି ଉଠିଥିସି, ତ ମୁଇଁ କାରରେ ଶୁଇ ପଡ଼୍ସି କିଛି ଟାଇମ୍ ଲାଗି। ଏଣ୍ଡ ଦେନ୍ ଆମକୁ ଭୋକ୍ କରିଥିସି ନ, ବେଲେ ଆମେ ଦେଖସୁଁ ବହୁତ ଗୁପଚୁପ୍ର ଠେଲାରେ ବହୁତ ଭିଡ଼ ଥିସନ୍, ତ ଆମେ ମାନେ ଟ୍ରାଏ କରସୁଁ। ବେଲେ ମୁଇଁ ଗୁପଚୁପ୍ ଟ୍ରାଏ କରସି, ଏମାନେ ଚାଟ୍ ଖାଇସନ୍। ଦେନ୍ ଆମେ ଖାଇ କରି ବାହାରି ଯାଏସୁଁ ଆମର୍ ଗାଁକେ ହିଁ, ଯେନ୍ଟା କି ଜଷ୍ଟ 2-3 କିଲୋମିଟର୍ସ ଥିସି ବସ୍ ଗାଁକେ। ଏଣ୍ଡ ଦେନ୍ ଆମେ ପହଞ୍ଚିସୁଁ ଆମର୍ ଗାଁକେ। ତ ମୁଇଁ ଘରକେ ପହଞ୍ଚିସି ଏଣ୍ଡ ତାପରେ ସମସ୍ତଙ୍କର ସାଙ୍ଗେ ଟାଇମ୍ ସ୍ପେଣ୍ଡ କରସି। ତ ଯେହେତୁ କାମ୍ ବି ଥିସି, କାଏଁ ଯେ କି ଆମେ ନୂଆଖାଇର ଦିନେ ହିଁ ଆଗରୁ ହେଇଥିସୁଁ, ତ ମୋର୍ ଭାଇମାନେ ବି ଆଦେ ଇଟା ପଲେଇ ଆଏସନ୍। ଏଣ୍ଡ ଦେନ୍ ଆମେ ଲାଗି ପଡ଼ସୁଁ କାମରେ। ଏଣ୍ଡ ତାପରେ ଆମେ ଜଲ୍ଦି ହିଁ ଶୁଇଯିମୁ। ଏଣ୍ଡ ନେକ୍ସଟ ଡେ ମର୍ଣ୍ଣିଂରେ କାଣା କାଣା ହଉଛେ, ମୁଇଁ ଦେଖାମି ଆଗକେ। ତ ମୁଇଁ ଇନୁ ସକାଲୁ ଉଠଲା ବେଲକେ ମା ପୁରା ଅଧା ପରିବା କଟାକୁଟି କରିକିରି, ଇଭେନ୍ ବାପା ବି ହେଲ୍ପ କରୁଥିଲେ, ବାପା ବି ପରିବା କଟାକୁଟି କରିକିରି ଦୁଇ ତିନିଟା ଡିଶ୍ ବନେଇ ଯାଇଥିସନ, କାଏଁ ଯେ ଆମକୁ ଜଲ୍ଦି ବାହାରବାର ଥିସି, ବିକଜ୍ ଆଜିକା ମୋର୍ ଶୋ ଥିସି। ଏଣ୍ଡ କେନୁ ଥିସି ହେଟା ମାନେ ତ ଆପଣ ଜାନି ହିଁ ସାରିଥିବେ ନ, କାଏଁ ଯେ ମୁଇଁ ବହୁତ ଲେଟ୍ରେ ଭ୍ଲଗ୍ ପୋଷ୍ଟ କରୁଛେଁ। ତ ତାପରେ ମୁଇଁ ଗାଧି ପାଧିକି ରେଡ଼ି ଯାଏସି। ଆଉ ଇଟା ଥିଲା ଆଜିର ମୋର୍ ଆଉଟଫିଟ୍, ମାନେ ନୂଆଖାଇ ଦିନର୍। ଏଣ୍ଡ ଆମେ ଦୁଇ ଲୋକ ଏଥର ସେମ୍ ସେମ୍ ଆଉଟଫିଟ୍ ବନେଇଥିସୁଁ, ମାନେ କିନିଥିସୁଁ। ତାପରେ ମା ଏଟା ପିଠା ବନାବାରେ ଲାଗି ଯାଇଛନ୍। ଏଣ୍ଡ ମୁଇଁ ବି ଯାଏସି, ଟିକେ ହେଲ୍ପ କରିଦେସି। ଏଣ୍ଡ ଦେନ୍ ଆମେ ବହୁତ ଜଲ୍ଦି ହିଁ ବାହାରବାର ଥିଲା, ଯେହେତୁ କହିଥିଲି, ତ ଆମେ ଖାଇଦେସୁଁ ସମସ୍ତେ ସାଙ୍ଗେ। ଦେନ୍ ଆମେ ବାହାରି ଯାଏସୁଁ ବରଗଡ଼ ଲାଗି। ତ ମୁଇଁ ଘରକେ ପହଞ୍ଚବାର ତକ୍ ଇମାନେ ମତେ ନେଇ ଆସି ଯାଇଥିସନ୍, ବିକଜ୍ ବହୁତ ହି ଲେଟ୍ ହେଇଥିସି ନ। ତ ଆମେ ମାନେ ବାହାରି ଯାଏସୁଁ ଖିଣା ତଲାବିରାନୁ, ଆଜି ଆମର ପ୍ରୋଗ୍ରାମ୍ ଥିସି, ତ ଆମେ ଫଟାଫଟ ରେଡ଼ି ହେଇକରି ବାହାରି ଯାଏସୁଁ। ତ ଇଟା ଥିଲା ମୋର୍ ଆଜିରର୍ ଆଉଟଫିଟ୍ ଏଣ୍ଡ ପ୍ରୋଗ୍ରାମ୍ ଷ୍ଟାର୍ଟ ହେବାର୍ ଲାଗି ଥିସି, ତ ଆମେ କାର୍ରେ ବସିଥିସୁଁ ଏଣ୍ଡ ଦେନ୍ ଆମର୍ ଏଣ୍ଟ୍ରି ହେଲେ ଆମେ ମାନେ ଯିମୁ ଷ୍ଟେଜ୍କେ। ତ ପ୍ରୋଗ୍ରାମ୍ ସରୁନ୍ ସରୁନ୍ ତ ଅବଭିୟସଲି ଲେଟ୍ ହେସି ଏଣ୍ଡ ଇହାଦେ 3 ବାଜିଗଲାନ ଏଣ୍ଡ ଆମର୍ ଫିର୍ କାଲି ଶୋ ଅଛେ, ତ ଆମକୁ ଜଲ୍ଦି ଘରକେ ଯିବାର ଅଛେ ଏଣ୍ଡ ଦେନ୍ ଘରକେ ଯାଇକରି ମୁଇଁ ଆର ଦିନର ବି ଭ୍ଲଗ୍ ଇ ଭ୍ଲଗ୍ରେ ହିଁ ପୋଷ୍ଟ କରିଦେମି। ତ ଘରକେ ଲେଟ୍ ପହଞ୍ଚିଥିସୁଁ, ତ ଲେଟ୍ ଶୁଇସୁଁ ଏଣ୍ଡ ମୁଇଁ ଲେଟ୍ ଉଠିଯାଏଁ ଆଜି। ଏଣ୍ଡ ଇହାଦେ ମୁଇଁ ବ୍ରେକଫାଷ୍ଟ ବଗେରା କରି କରି ଫେର୍ ଟିକେ ରେଷ୍ଟ ନେଇଯିମି। ଆଉ କିଛି କାମ୍ ଅଛେ ମୋର୍, ତ କିଛି କାମଟା ନିପଟେଇ ଦେସି, ଦେନ୍ ମୁଇଁ ରେଡ଼ି ହେଇଯିମି ଆମର୍ ଆଜିରର୍ ପ୍ରୋଗ୍ରାମ୍ ଲାଗି। ତ ମୁଇଁ ଫଟାଫଟ ରେଡ଼ି ହେଇଯାଏସି ଏଣ୍ଡ ଆମେ ବାହାରି ଯାଏସୁଁ। ଆମର୍ ବରଗଡ଼ ପାଖେ ହେଇଥିସି ରେଙ୍ଗାଲପାଲି, ହେନୁ ଆମର ଶୋ ଥିସି। ଆଉ ଏନ୍ଟା ବି ନୂଆଖାଇ ଭେଟ୍ ଘାଟ୍ ହେଇଥିସି। ତ ବହୁତ ଭଲ୍ ସେ ଆମର୍ ଶୋ ଷ୍ଟାର୍ଟ ହେଇଗଲା ଆଉ ସରି ବି ଗଲା। ତ ଆଶା କରୁଛେଁ ଯେନ୍ମାନେ ମୋର୍ ଭ୍ଲଗ୍ ଦେଖୁଛନ୍ ସମସ୍ତଙ୍କୁ ଭଲ୍ ଲାଗୁଥିବା। ଆଉ ଏନ୍ତା ହିଁ ମତେ ଭଲ୍ ପାଉଥାନ୍, ଏନ୍ତା ହିଁ ମତେ ସପୋର୍ଟ କରୁଥାନ୍ ଯେ ମୁଇଁ ମୋଟିଭେଟ୍ ହେମି। Do like, comment, share and subscribe.